ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଯିବା ହଏ 8:30। ତ ଆମର ଯେନ୍ ମୁଇଁ ଆପଣମାନଙ୍କୁ ଗୋଟେ ଭିଡିଓ ଛାଡ଼ିଥିଲି, ଯେନ୍ଟା କି ମାନେ ଶିବ ମନ୍ଦିର ପ୍ରତିଷ୍ଠା ହେବା ପିଲକିଆର ବୋଲିକିନା। ତ ଆଜି ତାର ମାନେ ଯଜ୍ଞ ହେବା, ତ କଲଶ ଯାତ୍ରା ହେବା। ତ କଲଶ ଯାତ୍ରା 9, 9:30 ବଜେ ଷ୍ଟାର୍ଟ ହେବା। ତ ଫ୍ରେଣ୍ଡସ୍, ସେନ ଯାଇକିନା ମୁଇଁ ପହଲା ଦିନର ଆଜି ଯେନ୍ କି ଶିବ ମନ୍ଦିରରେ କୁମ୍ଭ ଭରା ଯାଏସି, ତ କୁମ୍ଭ ଭରା ତକ୍ ମୁଇଁ ଲାଷ୍ଟ ତକ୍ ଆପଣମାନକେ ସବୁ ଯାକ ଭିଡିଓ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ଭଜରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗରେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଫ୍ରେଶ ଫ୍ରାଶ ରେଡି ହେଇଯିମା, ରେଡି ହେଇକିନା ସିଧା ବାହାରି ଯିମା ମନ୍ଦିର। ତ ବର୍ତ୍ତମାନ ଫ୍ରେଣ୍ଡସ୍, ପୁରା ରେଡି, ଗାଡ଼ି ଅଛେ ବାହାରକେ କଢ଼ା ଗଲା। ତ ଏବେ ସିଧା ଡାଇରେକ୍ଟ ପଲାମା ଆମେ ମନ୍ଦିର। ତ ମନ୍ଦିର ଲଗେ କଲଶ ଯାତ୍ରା ଷ୍ଟାର୍ଟ ହେବା, କଲଶ ଯାତ୍ରାଠୁ ନେଇକିନା ଏଣ୍ଡ ତକ୍ ଯେତ୍କି ହେବା ଆମର କୁମ୍ଭ ଭରବା ତକ୍ ମୁଇଁ ଭିଡିଓ ଦେଖୁଛେଁ। ତ ଭିଡିଓରେ କଣ୍ଟିନ୍ୟୁ କରନ୍ ଆଉ କଣ୍ଟିନ୍ୟୁ ଲାଗି ରହନ୍, ମୁଇଁ ପୁରା ଟୋଟାଲ ଯାକ ଭିଡିଓ ଦେଖାବି। ତ ଚାଲୁନ୍, ଆମେ ଇନୁ ଡାଇରେକ୍ଟ ବାହାରମା ଏବେ ସିଧା ଭାରତ ମନ୍ଦିର। ତ ଫ୍ରେଣ୍ଡସ୍, ଅଲରେଡି ଆସିକିନା ମୁଇଁ ପହଞ୍ଚି ଗଲି ଆମର ପିଲକିଆ ଭାରତ ମନ୍ଦିର ପାଖେ, ଯେନ କି ମନ୍ଦିର ପ୍ରତିଷ୍ଠା ହେବା। ମୁଇଁ ଆପଣମାନଙ୍କୁ ଆଗରୁ ତ ଭିଡିଓ ଦେଖେଇଥିଲି, ବଟ୍ ଏବେ ଆଜି ଠାରୁ ଯଜ୍ଞ ଷ୍ଟାର୍ଟ ହେବା। ତ କଲଶ ଯାତ୍ରା ଅଛେ, ତ ବୋଧେ ଭିତରକେ ଷ୍ଟାର୍ଟ ତ ନାଇଁ ହେବାର ତ ହେଇଯିବା। ତ ଭିତରକେ ଯାଇକିନା ମୁଇଁ ଟୋଟାଲ ଯାକ କଲଶ ଯାତ୍ରାଠୁ ଆରମ୍ଭ କରିକିନା ଯେନ୍ କୁମ୍ଭ ଭରା ହେବା ସବୁ ଯାକ ଭିଡିଓ ମୁଇଁ ଦେଖାବି। ତ ଫିଲହାଲ ଏଣ୍ଟ୍ରି ତ ହେଇଯାଇଛୁଁ ବୋଲୁନ, ବାକି ଇଟା ଚାଲିଛେ ସଜାସୁଜି, ଇଆଡ଼େ ଦୁକାନ ଫୁକାନ ବି ସବୁ ଲାଗି ଗଲାନା। ହେଦି ଇଆଡ଼େ କାଣା ଚାଲଲା ନା କି ନାଇଁ ଚାଲବାର ତା? ଚାଲଲା ନା କି ନାଇଁ ଚାଲବା? ଚାଲଲା ନା ତ। ତ ଦୁକାନ ମାନେ ବି ଲଗେଇ ଦେନା ନା ବୋଲୁନ, ବାକି ଇନ 5 ଦିନ ହେବା। ତ ଏବେ ସକାଳ ସକାଳ ସବୁ ଦୁକାନ ମାନେ ଏଇଟା ଭିଡ଼ି ଚଲେଇଛନ୍। ତ ନାଇଁ ହେବାର ତା, ଲୋକ୍ ବି ଟିକେ କମ୍ ଅଛନ୍ ଆଉ। ତ ଇଆଡ଼େ ଦେଖି ପାରୁଥିବେ, ଏଇଟା ପହରି ହେବା ଇନ। ଏଟା ଫାଇନାଲି ରେଡି ହେଇଗଲା ନା। ବାକି ପହରି ତ ଆଜି ନାଇଁ ହେ ବୋଲୁନ, ଆଜି ମେନଲି ଯେନ୍ ଆମର ଯଜ୍ଞଟା ହେବା ମନ୍ଦିର ପ୍ରତିଷ୍ଠା ଲାଗିନି, ସେ ଯଜ୍ଞ ଲାଗିନି ଆଜି କଲଶ ଯାତ୍ରା ଅଛେ। ତ କଲଶ ଯାତ୍ରା ଲାଗିନି ପୁରା ପ୍ରିପାରେସନ୍ ଅଛେ। ତ ମୁଇଁ ଆପଣମାନକେ ପୁରା ଦେଖାବି। ତ ମସ୍ତ ହେଇଛେ ଦେଖୁନ୍, କାଏଁ ଯେ ଇ ଏରିଆ ନା ଏଇଟା ପହଲା ଫାଷ୍ଟ ଏବେ ଏଇ ମାନେ 25ରେ ଷ୍ଟାର୍ଟ ହଉଛେ। ତ ଇଆଡ଼େ ଫିଲହାଲ ଦେଖିପାରୁଥିବେ, ଆମର କଲଶ ଯାତ୍ରା ଲାଗି କୀର୍ତ୍ତନ ବାଲେ ବି ସବୁ ପଲେଇ ଆଇଛନ୍। ତ ରେଡି ହେଇଗଲେ ନା ବୋଲନୁ, ହେ ସବୁ ଲୋକ୍ ଆଇଛନ୍। ଏଟା ସବୁ ଦେଖୁଛନ୍, ପୁରା ଗେଟଅପ୍ରେ ଏକା ଅଛନ୍। ଯେ କେତେବେଲେ ଷ୍ଟାର୍ଟ କରୁଛ? ହେ, 10-15 ମିନିଟ୍ ଛାଡ଼ିକିନା ଷ୍ଟାର୍ଟ ହବା ନାଇଁ କେଁ? ଯେ ପଣ୍ଡା ଆଜ୍ଞା କେନୁ ଆଇଛନ୍? ପୁରୀରୁ ଆଇଛନ୍? ହଁ। ହଁ। ଆମର ବର୍ତ୍ତମାନ 10-15 ମିନିଟ୍ ଭିତରେ ଆମର କାର୍ଯ୍ୟକ୍ରମଟା ଆରମ୍ଭ ହେଇଯିବା। ଆଜ୍ଞା। ଆଉ ଆମର ଲେଡିଜ୍ ପାର୍ଟି, ସେ ମା ଭଉଣୀ ମାନେ ସମସ୍ତେ ଆସବା ଲାଗି ଟିକେ ଲେଟ୍ ହେଇଗଲା ତ, ସେଥିଲାଗି। ଟିକେ ଲେଟ୍ ହେଇଗଲା। ଟିକେ ଲେଟ୍ ହେଇଗଲା। ଆର୍ ତ ଲେଟ୍ ତ ହେସି ଏକା ସମୟ ହିସାବରେ। ହଁ। ବାକି ଫେର୍ ବି ତ କାମ ହେବା, ଲେଟ୍ ହେଲେ ବି କାମ ତ ହେବା ନା। ହଁ, ଯାତ୍ରାଟା ତ ଷ୍ଟାର୍ଟ ହେବା। ହେବା। ତେ ଆପଣ ଆମର ଇନ ଆସିକିନା କେନ୍ତା ଫିଲ୍ କରୁଛନ୍? ଇନ ଆସିକରି ତ ଆମକୁ ବହୁତ ବଢ଼ିଆ ଲାଗୁଛେ। ତ ମନ୍ଦିର ପ୍ରତିଷ୍ଠାରେ ଯେନ୍ଟା କି ଆମର 2025 ଜାନୁଆରୀ ଆମର ଏରିଆରେ ପହଲା ପହରିଟା ହେବା ଇନ, ଯେନ୍ ମନ୍ଦିର ପ୍ରତିଷ୍ଠା ହେବା। ତ ଇନ ଯେନ୍ ମନ୍ଦିର ପ୍ରତିଷ୍ଠା ହେବା, ପ୍ରୋଗ୍ରାମ ପତର ହେବା, ଆପଣ କୀର୍ତ୍ତନ ପାର୍ଟି ଅଛନ୍, ତ ଇ ବାବଦରେ କିଛି କହନ୍, କାଣା ଫିଲ୍ କାଣା କରୁଛନ୍, କେନ୍ତା ଲାଗୁଛେ? ମଜା ଲାଗୁଛେ, ନାଇଁ କହନ୍ ନା ସାର୍। ଭାରି ବହୁତ ବଢ଼ିଆ ନାଇଁ କେଁ? ବହୁତ ବଢ଼ିଆ ହେ। ଆର୍ କାଣା କହେମୁ ସାର୍? First time. ଆପଣ ତ ଜାନିଛନ୍। ତ ଇନ ଆଉ ଗୁଟେ ଲୋକର ଭିଡ଼ ମାହୋଲ କେନ୍ତା ହେବା ବୋଲିକିନା ଭାବୁଛନ୍? ହଁ, ଭଲ୍ ହେବା ଆଜ୍ଞା। ବହୁତ ଲୋକ ହେବେ ନାଇଁ କେଁ? କାଏଁ ଯେ ଏରିଆରେ ଫାର୍ଷ୍ଟ ଟାଇମ୍ ଇଟା ହଉଛି 2025ର। ଇଟା ପହଲା ପହଲା ହଉଛି କି ନାଇଁ? ତ ଫାର୍ଷ୍ଟ ଟାଇମ୍। ଶୁନି ପାରଲେ ତ? ଆଜ୍ଞା। ସମସ୍ତେ ଖୁସ୍ ଅଛନ୍ ପୁରା। ତ ପହଲା ଏବେ ଆମେ କାଣା କର୍ମା? ଷ୍ଟାର୍ଟ ତ ନାଇଁ ହେବାର୍ ତା, ବାକି ରେଡି କରୁଛନ୍ କଲଶ ମାନେ। ତ ଏଇଟା ଯାଇକିନା ଆମେ ଟିକେ ଚାଲିଛେ ଆଜ୍ଞା। ରେଡି କରୁଛନ୍, ସେନ ଯାଇକିନା କର୍ମା। ଚାଲନ୍, ଠିକ୍ ଅଛି। ତ ବର୍ତ୍ତମାନ ଫ୍ରେଣ୍ଡ ଦେଖିପାରୁଥିବେ, ମାନେ କଲଶ ଯାତ୍ରା ଲାଗି ସବୁ ରେଡି ଚାଲିଛେ ଏଇଟା, ବାକି ସବୁ ଲାଇନରେ ଅଛନ୍। ବାକି କିଛି ସମୟ ଗଲା ପରେ କି ମାନେ ବାହାରମେ। ତ ଦେଖି ପାରୁଥିବେ, ସବୁ ପୁରା ଲାଇନ୍ ବାଇ ଲାଇନ୍ ଅଛନ୍, ଯାର୍ କଲସ୍ ସେ ଧରିକିନା ସମସ୍ତେ ରେଡି ଅଛନ୍। ତ ଯେତେବେଲେ କର୍ତ୍ତା ଆଗବାଟେ ଚାଲମେ, କର୍ତ୍ତା ଚାଲଲା ପରେ ଯାଇକିନା ସମସ୍ତେ ଯିମେ। ତ କର୍ତ୍ତା ଏବେ ରେଡି ନି ହେବାର, ତ ଜଷ୍ଟ କିଛି ସମୟ ପରେ ରେଡି ହେମେ, ସେ ୱେଟ୍ କରିଛନ୍। ତ ଯେତେବେଲେ କର୍ତ୍ତା ରେଡି ଯିମେ, ସେତେବେଲେ ଇମାନେ କଲସ୍ ଧରିକିନା ମାନେ ସିଧା ଚାଲମେ ପାଣି ଆନବାର୍ ଲାଗି। ତ ଚାଲନ୍, ଆମେ କଣ୍ଟିନ୍ୟୁ କରନ୍ ଭିଡିଓକେ, ଫିର୍ ଆଗେ ବଢ଼ିକିନା ଚାଲନ୍, ମୁଇଁ ଦେଖଉଛେ ଆପଣମାନକେ ଟୋଟାଲ ଫୁଲ୍ ଭିଡିଓ। ବର୍ତ୍ତମାନ ଫ୍ରେଣ୍ଡ, ଦେଖିପାରୁଥିବେ କର୍ତ୍ତା ଏଇଟା ରେଡି। ଦେଖିପାରୁଥିବେ ଆଗାଡ଼େ ଅଛନ୍ କର୍ତ୍ତା, ଯେନ୍ଟା କି ପଣ୍ଡା ଆଜ୍ଞା ମାନେ, କାଏଁ ଯେ ସେମାନେ ମନ୍ଦିର ପ୍ରତିଷ୍ଠା କରୁଛନ୍ ଆଉ ସମସ୍ତେ ସାହାଯ୍ୟ ସହଯୋଗ କରୁଛନ୍। କିନ୍ତୁ ମେନଲି ଆମେ ଯଦି ଦେଖମା ବେଲେ ପୁରା ମାନେ ସବୁ ଯାକ ଯେତେ ବି ଶ୍ରେୟ ଯିବା ବେଲେ ତାଙ୍କେ ଏକା ଯିବା। ସେ ବହୁତ ଚେଷ୍ଟା କରିଛନ୍ ଇ ମନ୍ଦିର ବନାବା ଲାଗିନି, ଆଉ ଆଖରି ମୋମେଣ୍ଟରେ ସେ ମନ୍ଦିର ବନାବାରେ ପୁରା ସକ୍ସେସ୍ ହେଇଯାଇଛନ୍ ଭଗବାନର ଆଶୀର୍ବାଦରୁ। ତ ଏବେ ସମସ୍ତେ ମାନେ ଶୁଦ୍ଧି ହଉଛନ୍, ଏଇଟା ଦେଖିପାରୁଥିବେ ଯେନ୍ଟା କି ଗଙ୍ଗା ଜଲରେ। ସେ କାଏଁ ଜଲ ଯେ ମୁଇଁ ବି ତ ନାଇଁ ଜାନ, ବାକି କାଣା କାଣା ମାନେ ନଉଛନ୍ ଆରେ ଟୁଣା ପକଉଛନ୍ ଆଉ ସେମାନେ ଚାଲୁଛନ୍। ଶୁଦ୍ଧି ହେଇ ସାରଲା ପରେ କଣ୍ଟିନ୍ୟୁ ମାନେ ସିଧା କଲସି ଧରିକିନା ଚାଲବେ। ତ ଫେର୍ କଣ୍ଟିନ୍ୟୁ କରନ୍ ଭିଡିଓକେ, ଆଗେ ମୁଇଁ ଆପଣମାନକେ ଫେର୍ ଦେଖଉଛେଁ। ତ ବର୍ତ୍ତମାନ ଫ୍ରେଣ୍ଡ, ଦେଖିପାରୁଥିବେ, ଏଇଟା ସମସ୍ତେ ରେଡି ହେବେ, ସମସ୍ତେ ଶୁଦ୍ଧି ହେଇକିନା ପୁରା ମାନେ ମନ୍ଦିର ସାମନାରେ ମାନେ ପାଖେ ଏକା। ତ ଫିଲ୍ଡ ଭିତରେ ସମସ୍ତେ ପୁରା ଲାଇନ୍ ବାଇ ଲାଇନ୍ ରେଡି ଅଛନ୍। ତ ଆଗେ ବଢ଼ବାର୍ ଲାଗିନି, ତ ସାମନା କର୍ତ୍ତା ଆସିଯିମେ ବେଲେ ମାନେ ବଢ଼ି ଚାଲମେ। ତ ଏଇଟା କୀର୍ତ୍ତନ ଦଲ ଦେଖିପାରୁଥିବେ, ଯେନ୍ଟା କି ଏଇଟା ମା ଲଙ୍କେଶ୍ୱରୀ କୀର୍ତ୍ତନ ପାର୍ଟି କଲିଆକୁଣ୍ଡଲ। ତ ସେମାନେ ସହଯୋଗ କରୁଛନ୍, ଯେନ୍ଟା କି ଆମର ପାଣି ଆନବାରେ, କଲସ ପାଣି। ଦେଖିପାରୁଥିବେ କର୍ତ୍ତା ରେଡି। ତ ଏବେ ସେମାନେ ଆଗେ ବଢ଼ି ଚାଲବେ। ତ କଣ୍ଟିନ୍ୟୁ କରନ୍, ରାସ୍ତା ଗଲେ ଫିର୍ ମୁଇଁ ଆପଣମାନକେ ଦେଖଉଛେ। ମଧୁସୂଦନ ବାସୁଦେବ ସୁଧର ବିଷ୍ଣୁ ପୂର୍ଣ୍ଣଦେବ। ଓଁ ଭୂର୍ଭୁବଃ ସ୍ୱଃ ତତ୍ ନମଃ। ତ୍ୱଂ ଶ୍ରେଷ୍ଠ ଲକ୍ଷ୍ମୀ ସୁଭଗନିୟଙ୍ଗହରାତ ସୁରକ୍ଷତ୍ରାଣି ପବିଷ୍ଟମ ଈଶାନ ସର୍ବଲୋକୈଶ୍ୱାନଃ। ଓଁ ଗଣ୍ଡାଗଣ୍ଡାପରାହନ୍ତେ ପୁରୁଷା ପୁରୁଷସ୍ପରି ମନ୍ମଥୁର୍ବିରଚନ୍ନ ସହସ୍ରସମ୍ପତ୍ତି ସମ୍ପଦରେ ଗଣ୍ଡାକାରେ ସର୍ବଶତ୍ରୁକ୍ଷୟଙ୍କରେ ବଜ୍ରବନ୍ଧୁର୍ଧ୍ୟାୟେ ଶଶିୟଂ ଭରସ୍ଥାସ୍ତିଂ ତମଃ ଘଟଂ ପ୍ରଚୋଦୟାତ୍। ଓଁ ଅୟଂ ଅର୍ପକର୍ମାୟ ଶୁଭାୟ ଶୁଭଂ ଭବତୁ ଶୁଭଂ। ଓଁ ପୃଥିବୀ ପ୍ରଜା ବିଷ୍ଣୁରା ପବିତ୍ର। ନାଇଁ ଥକବାର୍, ଏବେ ତ ତ ଫାଇନାଲି ଫ୍ରେଣ୍ଡସ୍, କାଣା କି ଆମର କଲସ ଯାତ୍ରା ଫାତ୍ରା ସରିଗଲା, କଲସ ଆନିକିନା ସବୁ ଯାକୁ ପହରି ମଣ୍ଡପରେ ରଖିଥିଲେ। ତ ବର୍ତ୍ତମାନ ଏବେ କାଣା ହେବା କି କୁମ୍ ଭରା ଷ୍ଟାର୍ଟ ହେଇଗଲାନ। ତ ଚାଲ ଆମେ ଉପରକେ ଯିବା ଆଉ କୁମ୍ ଭରମା। ତ ଆପଣ ଜାଣିଥିବେ, ଏଇଟାକେ କୁହାଯାଉଛି ହରିଶଙ୍କର ମନ୍ଦିର ବୋଲିକିନା ନାଁ ଦିଆଗଲା। ହରିଶଙ୍କର ମନ୍ଦିର ବୋଲିକିନା ନାଁ ଦେବାର ମାନେ ହେଲା, ଏଇଟା ଯେନ୍ଟା କି ଆମର ଜଗନ୍ନାଥ ଭଗବାନ ଆଉ ଶିବ ଭଗବାନର ମୂର୍ତ୍ତି ଇନ ରହିଛେ। ଶିବ ଭଗବାନର ଲିଙ୍ଗ ଅଛେ ଆର୍ ଜଗନ୍ନାଥ ଭଗବାନର ମୂର୍ତ୍ତି ଅଛେ। ଆଉ ଇନ ହିଁ ଜଗନ୍ନାଥ ଭଗବାନର ପୂଜା ବି ହେସି, ଶିବ ଭଗବାନର ପୂଜା ବି ହେସି। ତ ସେଥିର୍ କାଜେ କାଣା କି ଏଟାକେ ଆମର ହରିଶଙ୍କର ବୋଲିକିନା ନାଁ ଦି ଦିଆଗଲା। ଆଉ ତ ମେନଲି ଫ୍ରେଣ୍ଡସ୍, ଆମେ ଯଦି ଦେଖମା ଆମର ଜୁନାଗଡ଼ ବ୍ଲକରେ ବେଲେ ଇ ମନ୍ଦିର ତ ମୋର୍ ହିସାବରେ ବହୁତ ଟପ୍ ଅଛେ ହେଲା। ଇ ମନ୍ଦିର ଜୁନାଗଡ଼ ଏରିଆ ଭିତରେ ମୁଇଁ ନାଇଁ ଦେଖି, ଆଉ ପୁରା ସଲିଡ୍ ଅଛେ, ଜୋର ଜବରଦସ୍ତ ଅଛେ। ତ ଆପଣ ବି ଆସିକିନା ଥରେ ଦର୍ଶନ କରିକିନା ଯନ୍, ଆପଣକେ ଭଲ୍ ଲାଗ୍ବା। ଆଉ କାଁ ଯେ ଏରିଆ ବହୁତ ନିଟ୍ ଆଣ୍ଡ କ୍ଲିନ୍ ଅଛେ, ଫାର୍ମ ହାଉସ୍ ବି ଅଛେ, ଆର୍ ଚାରିଆଡ଼େ ପୁରା ସଫିସିଏଣ୍ଟ ଜାଗା ଅଛେ। ତ ଆପଣ ଆସିକିନା ଥରେ ଭଗବାନର ଦର୍ଶନ କରିକିନା ଯନ୍, ଆପଣଙ୍କୁ ସିଓର ଭଲ୍ ଲାଗ୍ବା। ଭଲ୍ ଲାଗଲା ବେଲେ ଆପଣ କମେଣ୍ଟ କରିକିନା କହିପାରବେ। ତ ଚାଲନ୍, ଆମେ ପହେଲା ଏବେ କାଣା କର୍ମା, କୁମ୍ ଭରବାର ସୁବିଧା ଠିକ୍ କର୍ମା, କାଁ ଯେ ମକେ ବି ଭରବାର ଅଛେ। ଲୋକ୍ ଦେଖି ପାରୁଥିବେ, ପୁରା ଚଢ଼ି ଚଢ଼ିକିନା ଭରୁଛନ୍। ଏଟା ବାଉଁଶର ମାନେ ସବୁ ରାସ୍ତା ବନାଇଛେ, ତ ବନାଇଛେ ମାନେ ଡେଞ୍ଜର ବି ଅଛେ ବୋଲନ। ଚାଲ ଆମେ ବି ଚଢ଼ମା। ଫଟୋ ଗୋଟେ କର, ବହୁତ ଆମର ଫଟୋ ଗୋଟେ। ଏ ତ କ୍ୟାମେରାରେ କରିଦିଅ, କ୍ୟାମେରା। ଫଟୋ ଉଠ। ଏ ଦେଇ। ଏଟା ମୋର ଜାଣିଛ ନା ଏଟା? ଏ ଧୋବଟା। ଏ ଧୋବ। ଏ ରିଙ୍କୁ। ଦେଖ ଏଡ଼େ। ସୁଟିଂ ହୋନା, ଭ୍ଲଗ ବନଉଛି। ଏତ୍କି ବି ତ ଆର୍ ଗୋଟେ ବାଲ୍ଟିନ୍ ଥିଲା କା ବାବୁ, ଆଲମିରା ନେ? ଭିତର ଖୋଲଲେ ନା କେନ? ନାଇଁ ପାରେ, ନାଇଁ ପାରେ। ଜୁମ୍ କରିଦିଛେ। ପାରବୁ କେ? ଉପରେ ତାକ। ଉଠେ ମଙ୍ଗା ହେଲେ। ଯିମୁ କେ? ଜଗନ୍ନାଥ ଦା। ହେତି ଭରଲେ ନା କେଁ? ହେତି ପଠେଇ ଦେ ନି। ପଠେଇ ଦେ, ବାଲ୍ଟି ନା ଉଲା, ବାଲ୍ଟି ନା। ଦେ, ଦେ, ମୁଇଁ ନି ଦେସି, ଦେ। ବାବୁ, ନି ଦେ ରେ। ଭଲ। ଥରେ ବିଜି ଥିଲେ ଯେ। ସଲୁଛି ଟିକେ ଟିକେ। ହେଲା ବେଲେ ମୁଁ ତ ଉଲ୍ଟି ଯାଇଥିଲି। ତ ଫାଇନାଲ ଫ୍ରେଣ୍ଡସ୍, ମୁଇଁ ବି କୁମ୍ ଭରିଦେଲି, ତ ଏବେ ଉପରରୁ ତଲକେ ପଲେଇ ଆଇଲି ବଲନୁ। ତେବେ ଆମେ କାଣା କରାଯିବା, ଇଟା ଗୁଟେ ଷ୍ଟେପ୍ ଆଉ ତଲକେ ଯିବାକେ ପଡ଼ବା। ତ ଚାଲନ୍ ଆମେ ତଲକେ ପଲେଇ ଯିମା। ତ ଆପଣ ଥରେ ଆସନ୍ ପିଲକିଆସ ହରିଶଙ୍କର ମନ୍ଦିର ଆଉ ଭଗବାନ ଦର୍ଶନ କରିକିନା ଯିବେ, ବହୁତ ଭଲ ଲାଗବା। ତ ଫିଲହାଲ ଚାଲନ୍ ଆମେ ତଲକେ ପଲେଇ ଯିମା। ତଲେ ଗଲା ପରେ ମୁଇଁ ଆପଣମାନକେ ତଲ ଏରିଆ ସବୁ ଦେଖଉଛେଁ। ତ ଫାଇନାଲି ଫ୍ରେଣ୍ଡ, ଦେଖିପାରୁଥିବେ କୁମ୍ ଭରା ପୁରା ସନ୍ଧ୍ୟା ହେଇଗଲା, ଦେଖିପାରୁଥିବେ ଲାଇଟ୍ ଲଗାବାକୁ ପଡ଼ଲା। ତ ଅଲରେଡ଼ି ପୁରା ସନ୍ଧ୍ୟା ହେଇଗଲା, ଏବେ କମ୍ପ୍ଲିଟ୍ ହେଇଯିବା। କାଁ ଯେ କୁମ୍‌ର କ୍ଲୋଜ୍ କରିଦେବେ ନା ପୁରା, କାଁ ଯେ ପୁରା ଫୁଲ୍ ହେଇଗଲା ନା। ତ ଦେଖିପାରୁଥିବେ ପୁରା ସନ୍ଧ୍ୟା ହେଇଗଲା, ଆଉ ଅଲରେଡ଼ି କୁମ୍ ଭରବାଟା କମ୍ପ୍ଲିଟ୍ ହେଇଗଲା। ତ ଫିଲହାଲ ଆପଣ ଦେଖନ୍ ଏବେ କାଣା କର୍ମା, ଏବେ ଆମକେ ଘରକେ ଯିବାକେ ପଡ଼ବା ନା, ଆଉ କିଛି ନାଇଁ। ତ ଫିଲହାଲ ଦେଖିପାରୁଥିବେ ପଲେଇ ଆଇଲି ମୁଇଁ ଇନ। ହୋଟେଲ ଦୁକାନରେ ଭିଡ଼ ଲଗେଇଛନ୍। ଦେଖନ୍, ଦୁଇ ଚାରିଟା ହୋଟେଲ ଅଛି ଯେ ପୁରା ଭିଡ଼ ଭାଡ଼ରେ ଅଛନ୍। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ତ ମୁଇଁ ଆପଣମାନକେ ପୁରା ଟୋଟାଲ ଭିଡ଼ିଓ ଦେଖାଲି, ଯେନ୍ଟା କି କଲସ ଯାତ୍ରାଠୁ ଆରମ୍ଭ କରିକିନା କୁମ୍‌ର ଭରିବାର ଲାଷ୍ଟ ତକ୍ ଆପଣ ଦେଖିପାରୁଥିବେ। ତ ଆଉ କାଣା କରାଯିବା, ଇ ଭିଡ଼ିଓ ଦେଖିଲେ ତ ପୁରା କମ୍ପ୍ଲିଟ୍। ବାକି ଆପଣ ବି ଥରେ ଆସନ୍ ଆଉ ଇ ଆମର ହରିଶଙ୍କର ମନ୍ଦିର ଦର୍ଶନ କରିକିନା ଯାନ୍, ବହୁତ ଭଲ ଲାଗ୍ବା। ଏରିଆରେ ଟପ୍ ମନ୍ଦିର ମୋର୍ ହିସାବରେ ବଲନୁ, ଜୁନାଗଡ଼ ବ୍ଲକରେ ବହୁତ ବଢ଼ିଆ ଅଛେ। ଆଉ କାଣା କରାଯିବା, ଭିଡ଼ିଓ ତ ଆପଣମାନେ ଦେଖିଲେ, ପୁରା ଦେଖାଲି ଆପଣମାନକେ। ତ ଇ ଭିଡ଼ିଓ ଯଦି ଆପଣମାନକେ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ମେନଲି ଫ୍ରେଣ୍ଡସ୍, ଆପଣ ଯଦି ନୂଆ କିନା ଯଦି ମୋର୍ ଚ୍ୟାନେଲ୍‌କେ ଆସୁଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ କାଣା କରାଯିବା, ତ ଇ ଭିଡ଼ିଓକେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହେବା। तब तक bye bye friends, bye bye.